ସମ୍ବଲପୁରୀ ଭିଡିଓ ସଙ୍ଗ ସୁଟ୍ କରବାର୍ ଲାଗି ବହୁତ ସୁନ୍ଦର ସିନ୍ ଏ। ଦେଖ, ଏତେ ସୁନ୍ଦର ଯେ ନି କହନେ, ପୁରା ଏକୁରେଟ୍, ପୁରା ପରଫେକ୍ଟ ଜାଗା ଏଇଟା ଗୋଟେ, କେନ୍ ବାଖନି ନି ପାରେ। ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ। Hi guys, welcome back to our YouTube channel. ବହୁତ ବହୁତ ଧନ୍ୟବାଦ ମତେ ଦେଖୁଥିବାରୁ। ତ ଆଜି ମୁଇଁ ଯାଉଛେ କାମ କରବାର୍ ଲାଗି। ଆପଣମାନେ ତ ଜାଣିଥିବେ ମୋର୍ ଷ୍ଟ୍ରଗଲ୍ ଚାଲିଛେ, ଆଉ ମୋର୍ ସପନ ବି ବହୁତ ବଡ଼ ଏ, ଆଉ ମୋର୍ ଷ୍ଟ୍ରଗଲ୍ ବି ବହୁତ ବଡ଼ ଏ। ହେଲେ କିଛି ନାଇଁ, ଯଦି ମୁଇଁ ଦୁନିଆକେ ଆସବାର୍ ଲାଗି ମୁଇଁ ମୋର୍ ମାର୍ ଜୀବନକେ ଦାଉ ଲଗେଇ କରି ଦୁନିଆକେ ଆଇଛେଁ ବୋଇଲେ, ମୋର୍ ଜିନ୍ଦଗି ସୁଧରାବାର୍ ଲାଗି, ମୁଇଁ ସକ୍ସେସ୍ ହେବାର୍ ଲାଗି, ମୁଇଁ ମୋର୍ ଜୀବନ ଦେବାର୍ ଲାଗି ମୁଇଁ ରେଡ଼ି ଅଛେଁ। ତ ଗାଇସ୍, ଦେଖୁଥିବ, ମୁଇଁ ତ ଯାଉଛେ କାମ କରି, ଆଉ ଷ୍ଟ୍ରଗଲ୍ ଚାଲିଛେ ମୋରଟା, ହେନ୍ତା ନାଇଁ କି ନି କରା ବୋଲି, ଷ୍ଟ୍ରଗଲ୍ ଚାଲିଛେ। ତ ଆଜି ମୁଇଁ ଯିମି, ଯେନ୍‌କେ ମୁଇଁ କାମ କରି ଯିମି, ସେଟା ସବୁ କିଛି ଆପଣମାନକେ ଦେଖାମି, ଆଉ ଆଗକେ ଲାଗି ରହିଥନ୍, ଆଉ ବହୁତ କିଛି ଦେଖାମି, ତ ମତେ ସପୋର୍ଟ ବି କରବେ। ତ ଚାଲ ଯିମା। ସମ୍ବଲପୁରୀ ଭିଡିଓ ସଙ୍ଗ ସୁଟ୍ କରବାର୍ ଲାଗି ବହୁତ ସୁନ୍ଦର ସିନ୍ ଏ। ଦେଖ, ଏତେ ସୁନ୍ଦର ଯେ ନି କହନେ, ପୁରା ଏକୁରେଟ୍, ପୁରା ପରଫେକ୍ଟ ଜାଗା ଏଇଟା ଗୋଟେ, କେନ୍ ବାଖନି ନି ପାରେ। ତ ବାହାରେ ଦେଖି ସାରନୁ, ଏବେ ଟିକେ ଘର ଭିତରକେ ଯାଇ ଟିକେ ଦେଖମା କେନ୍ତା ଅଛେ, କେନ୍ତା ନାଇଁ ଯେ। ଆଉ ଆପଣମାନେ ବି ଲାଗି ରହିଥନ୍, ଆପଣମାନକେ ବି ମୁଇଁ ସବୁ କିଛି ଦେଖାମି। ତ ଦେଖୁଥିବେ, ଏଇଟା ପୁରା ଝାଲେର୍ ଲାଗଲା ଏନ୍ତା ଲାଗିଛେ, ଏଇଟା ବଲ୍ ଲାଗସି ଉପରେ। ଆଉ ବେଡସିଟ୍ ପଲଙ୍କ ବହୁତ ବଡ଼ଟା ଗୋଟେ ପଡ଼ିଛେ। ଆଉ ଏଇଟା ଚାଲିଛେ, ଡେକୋରେଟ୍ ଚାଲିଛେ ବର୍ତ୍ତମାନ, ଏଇଟା ତ ରେଡ଼ି ନି ହେବା, ରେଡ଼ି ଚାଲିଛେ। ଆଉ ଦେଖୁଥିବେ, ଏଇଟା ଲାଟ୍ରିନ୍ ବାଥରୁମ୍ ଲାଗିଛେ ଏଖାନ ପାଖେ। ତ ଆଜି ବହୁତ ବଡ଼ ଦୁଃଖର କଥା ହେଇଗଲା, କାରଣ କି ମୁଇଁ ତ କାମ କରବାର୍ ଲାଗି ଯାଇଥିନି, ହେଲେ ଲେବର ମାନେ ନି ଆସଲେ, ତ ମୋର୍ କାମ ବି ଛୁଟି ହେଇଗଲା ସେମାନଙ୍କର ଲାଗି। ଆଉ କାଁ ବୋଲି କହେମି ୟାର୍, ହଉ ଛୁଟି ହଉ, ମୁଇଁ ସିନା ପରଦେଶ ଆଇଛେଁ, ନିଜର ପରିବାର, ନିଜର ମା, ବାପା, ଭାଇ, ବହେନ୍, ଆଉ ଯେନ୍ ବି ହଉ, ସମସ୍ତଙ୍କେ ଛାଡ଼ି କରି। ଇନି ମାନେ ତ ତାଙ୍କର୍ ଫ୍ୟାମିଲି ସାଙ୍ଗେ ଅଛନ୍, ସେମାନେ ଫୁଲ୍ ଏନ୍ଜୟ କରୁତ୍ ଗା, ଏ କଥା ନାଇଁ ସେ। ହେଲେ ଛାଡ଼, ମୋର୍ ମନ୍ ଟିକେ ବାଧିଗଲା। ମୁଇଁ ରେଡ଼ି ଫେଡ଼ି ହେଇକରି ଯାଇଥିନି, ଟିଫିନ୍ ପତର୍ ଭରି କରି କି କାମ କରିମି ବୋଲିକରି, ନାଇଁ ହେଇପାରଲା। ଇଟା କହେସନ୍ କିସ୍ମତ୍ ଏ, ଯେନ୍ଟା ଆମର୍ କିସ୍ମତ୍ରେ ଅଛେ ସେଟା ହିଁ ହେବା। ରେଡ଼ି ଫେଡ଼ି ହେନି କାମ କରବାର୍ ଲାଗି, ଆର୍ ଗନି, ହେଲେ କାମ ନାଇଁ ମିଲଲା, ସରି, ମାନେ କାମ ନାଇଁ ହେଇପାରଲା। କାଁ କର୍ମା, କିସ୍ମତ୍ରେ ଥିଲେ ତ, ଭାଗ୍ୟ ନାଇଁ ଥିଲେ ତ। ଛାଡ଼, ଇନକମ୍ ତ ନାଇଁ ହେଇପାରଲା ଆଜି। ତ ଆଜି ମୁଇଁ ବେଶୀ କିଛି କଥା ନାଇଁ କହେ ଗାଇସ୍, ମୋର୍ ମନ୍ ଟିକେ ଦୁଃଖ ଅଛେ। ତଥାପି ନେକ୍ସଟ ବ୍ଲଗ୍ ଭିଡିଓ ବହୁତ ଜଲ୍ଦ ଆନମି, ଲାଗିଥନ୍। ଆପଣମାନେ ମତେ ଟିକେ ସପୋର୍ଟ କର, କାଏଁ କି ତମର୍ ସପୋର୍ଟ ବିନା ମୁଇଁ ଆଗକେ ବଢ଼ି ନି ପାରେ, ମୁଇଁ ତ ଜାନି ସାରିଛେ। ଆର୍ ଆପଣମାନେ ବି ଜାନିଛ କି ଆମେ ସପୋର୍ଟ ନାଇଁ କଲେ ଇ ଆଗକେ ନାଇଁ ବଢ଼େ ବୋଲିକରି। ତ ପ୍ଲିଜ୍ ଗାଇସ୍, ମୋର୍ ଚ୍ୟାନେଲ୍କେ ଯଦି ନୂଆ ଆଇଛ ବୋଇଲେ ସବସ୍କ୍ରାଇବ୍ କରିଦିଅ, ଆଉ ଗୁଟେ ଲାଇକ୍ କରିଦିଅ, ଆର୍ କେନ୍ତା ଲାଗଲା ଭିଡିଓ ଯେ ଟିକେ କମେଣ୍ଟ କର, ଆଉ ଭିଡିଓରେ କିଛି କମି ହଉଛେ ବୋଇଲେ ଆପଣମାନେ ଟିକେ କହନ୍ ୟାର୍, କହନ୍ ଯେ କି ମୁଇଁ ସେଟା ଟିକେ ସୁଧରାମି, ହେଲା। ଆଉ ଗୁଟେ କଥା, ତମେ ଯେତେ କହେଲେ ବି ନାଇଁ ସୁଧରେଇ ପାରେ ଗୁଟେଟା, କାଣା କି ମୋର୍ ମୁହୁଁଟା ଯେନ୍ତା କଲା ହେଇଛେ, କଲା ହେଇଥିବା, ମୁଇଁ ତ କ୍ରିମ୍ ପାଉଡର୍ ନାଇଁ ଲଗାଏ, ଗୁରା ନାଇଁ ହେଇପାରେ। ଇ ଚେହେରାକେ ଆଉ ଇ କଲର୍କେ ଛାଡ଼ି କରି ଆପଣମାନେ ଜାଣା ବି କହେବେ ସେଟା ସବୁ ଚେଞ୍ଜ କର୍ମା, ହେଲା। ତ ନେକ୍ସଟ ବ୍ଲଗ୍ ଭିଡିଓରେ ବହୁତ ଜଲ୍ଦି ମିଲମା। ଜୁହାର।